ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଉ ଆଗକେ ଆଜି କାଁ କାଣା କରୁଛେଁ ଯେ ଆପଣମାନଙ୍କୁ ଦେଖାମି। ଆଜି ତ ତାପନେ ଯିବେ ଦୀଘା, କୋଲକାତା ଯିବେ ବୋଲେ ତାକର୍ ବେଗ୍ ଟିକେ ପ୍ୟାକିଂ କଲେ ଯାକର୍ ଇହାଦେ। ନିନି ପଢ଼ି ଯାଉ ଆଉ ଯେ ତେହେରୁ ଯାକର୍ ପ୍ୟାକିଂ କରିଦେମି ବୋଲଛେଁ ବେଗ୍ ଟିକେ। ସ୍ୱାଗତ ଜଣାଉଛେଁ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ସବସ୍କ୍ରାଇବ୍ ଟିକେ କରବ। ଇହାଦେ ଇଟା ମୁନଗା ଶାଗ୍ ଆନିଛନ୍ ତ ମୁନଗା ଶାଗ୍ ଟିକେ ବାଛି ଦଉଛୁଁ। ଆଉ ଘରେ ଆଜ୍ କିଏ ଖାଏବାର୍ ଲାଗି ବି ନାଇଁନ, ଆମେ ଦୁହି ଲୋକ ଏକ୍ଲା ଏ ବୋଲେ ଜାଣା ହେଲେ ବି ରାନ୍ଧି ଦେଲେ ଚଲସି। ଛୁଆମାନେ ସବ୍ ପଢ଼ିଗଲେ ଇହାଦେ, ପଢ଼ିଗଲା ଆଉ ତାର୍ ତେହେରୁ ଭଲ୍ ଲାଗ୍ସି ଟିକେ। ନାହେଲେ ରଡ଼ୁଥିବନ କେତେ, ଛୁଆମାନଙ୍କର୍ ଲାଗି ହଇରାଣ ହେବାର୍କେ ହଉଛେ ଯେ କହେଲେ ନି ହୁଏ। ଦୁହି ଭାଇ ବହିନୀ ଖାଲି ମାଡ଼ ହଉଛନ୍ ସବୁବେଲେ। ପଢ଼ି ପଲେଇ ଗଲେ କଲେ କଲେ ରହୁଛନ୍। ଆଜି ମୁନଗା ଶାଗ୍ଟା ଟିକେ ରାନ୍ଧମା। ତାପରେ ସେ କୋଲକାତା ଯିବେ ବୋଲେ ମତେ ଟିକେ ଭଲ୍ ନାଇଁ ଲାଗେ, ବାହାର୍ ଆଡ଼କେ ଟିକେ ବେଶୀ ବୁଲି ଯାଉଛନ୍ ଯେ, 4 ଦିନ୍ 5 ଦିନ୍ ଟିକେ କରସନ୍। ଇହାଦେ ଚାଲ ରାନ୍ଧମା ମୁନଗା ଶାଗ୍। କେନ୍ତା କରି ଆପଣମାନେ ରାନ୍ଧସନ୍ ଯେ କହେବେ। ଆମେ ତ ସୁର୍ଷୋ ଆଉ ଯେ ଲେସୁନ୍, ମିର୍ଚା ଦେଇକରି ଖଡି ଦେମୁ ଆଜିକା। ଆଉ କାଁ କାଣା ରାନ୍ଧିଛେଁ ଦେଖୁନ୍। ଏଟା ଆଲୁ ଭାଜି ଦେଇଛେଁ, ଆଉ ଏଟା ଗୁଟା ଝୁନଗା ମୁଗ୍ ଏଟା ଦାଏଲ୍ ରାନ୍ଧିଛେଁ। ଆଉ ଏଟା ବଡ଼ି ପାତଲ୍ଘଣ୍ଟା କରିଦେଇଛେଁ। ଆଉ ଲାଷ୍ଟକେ ଏଟା ମୁନଗା ଶାଗ୍ ଟିକେ ଖଡି ଦେମି। ଆଜିକା ଆମେ ତିନ୍ହି ଜଣ ଅଛୁଁ ବେଲେ ତରକାରୀ ଫରକାରୀ ଆମେ ଖାଇବାକେ ଟିକେ ପସନ୍ଦ ନାଇଁ କରୁ ହେତ୍କି। ତାପନେ ଥିଲେ କରି ଖାଏସନ୍। ମୁନଗା ଶାଗ୍ରେ ମୁଗଫଲି ଦେଇକରି ରାନ୍ଧଲେ ବି ଭଲ୍ ଲାଗ୍ସି, ଲେକିନ୍ ସେ ଆମର୍ ସାନ୍ ବାବୁ ଯେନ୍ ନି ଖାନ୍, ମୋର୍ ଦିଅର୍ ଯେନ୍, ହେଥିର୍ ଲାଗି ଖଡି ଦେଲେ ଖାଏବେ ତାପନେ। ଇହାଦେ ଚାଲ ବେଗ୍ ଟିକେ ପ୍ୟାକିଂ କରିଦେମା ତାକର୍। ତାପରେ ଇହାଦେ ଆସ୍ବେ, ତାପରେ ଯାଇଛନ୍ ବାହାରକେ। ଆସ୍ଲେ ଇହାଦେ 4 ବଜେ ଯିବେ ଏକା ତ, ବେଲେ ପ୍ୟାକ୍ କରିକି ରଖିଦେଇଥିବୁ ବୋଲିଥିଲେ। ଏଟା ମିକ୍ସଚର୍ ଆନିଛନ୍, ବୋଲେ ମିକ୍ସଚର୍ ଟିକେ ଘାଣ୍ଟବୁ ବୋଲିଥିଲେ। ବ୍ରସ୍ କୋଲଗେଟ୍ ସବୁ। ଆପଣମାନଙ୍କର ଯଦି ଭିଡ଼ିଓଟା ଭଲ୍ ଲାଗୁଥିବା ବେଲେ ସବସ୍କ୍ରାଇବ୍ ଟିକେ କରବ ମୋର୍ ଚ୍ୟାନେଲ୍କେ। ନୂଆ କରି ଯେହେତୁ ଖୁଲିଛେଁ, ଟିକେ ଭଲ୍ କରି ମୁଇଁ ନି ଜାନବାର୍ ତାଲ୍, ଆଗକେ ତ ଜାନମି ବୋଲି ବିଶ୍ୱାସ ବି ମୋର୍ ଅଛେ। ଆପଣଙ୍କର ସପୋର୍ଟ ହିଁ ମତେ ସାହସ୍ ଦେବା ଯେ ମୁଇଁ ଆଗକେ ଜାନି ପାରମି ସବୁ ଭଲ୍ କରି ବୋଲି। ଆଜି ନା ବେଗ୍ ପ୍ୟାକିଂ କଲା ବେଲକେ ମତେ ଗୁଟେ କଥା ମନେ ପଡୁଛେ କି ଯେତେବେଲେ ଯାଏସନ୍, ମତେ ଛୁଆମାନଙ୍କର ଲାଗି ପୁରା କେତେ ଖରାପ୍ ଲାଗ୍ସି। ତାର୍ ବାପାକେ ବହୁତ ନୋଚସନ୍, ତାପରେ କାନ୍ଦୁଥିବେ। ବାପା କେତେବେଲେ ଆଏବ ବୋଲି ଦିନକ ପାଞ୍ଚ ଥର ଛଅ ଥର ଫୋନ୍ କରୁଥିସନ୍ ନ। ଦେଖ ତ, ଫେର୍ କେନ୍ କରିଦେଲି ଏଇଟା, ଆପଣମାନଙ୍କୁ କହୁଛେଁ। ମୁଇଁ ତ ଭଲ୍ କରି ନାଇଁ ଜାନବାର୍, ତ ଆପଣଙ୍କ ସପୋର୍ଟ ହିଁ ମୋର୍ ଲାଗି ସବୁ କିଛି ଆଏ। ଆପଣମାନେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଯେ ମୋର୍ ବି ସାହସ ବଢ଼ବା ଆଗକେ।